ମୋର୍ ନୁ ଫେନ୍ ଇ ବୁଢ଼ୀ ନାନୀ 5 ଟଙ୍କା ଝୁକେଇ ନେବା, ଇଟା କେଭେ ହେଇ ନି ପାରେ। ତ ହାଏ ସାଙ୍ଗମାନେ, ଆମେ ଇହାଦେ ଯାଉଛୁଁ ଦୁକାନ। ଇହାଦେ ଆମର୍ ଟି ଟାଇମ୍ ହେଇଛେ, ଆଉ ଟି ଟାଇମ୍ ଆମର୍ 15 ମିନିଟ୍ ଖାଲି ଅଛେ। ତ ହେଥିର୍ ଲାଗି ମାନେ କେନ୍ତା ଦୌଡ଼ୁଛନ୍ ଦେଖ। ଇନ୍ତା ଯଦି ମୁଇଁ ଦୌଡ଼ମି ଇମାନଙ୍କର୍ ଲେଖେନ୍, ଅଧା ବାଟେ ହାର୍ଟ ଆଟାକ୍‌ରେ ପୁରା ମରିଯିମି। ତ ତାପରେ ଆମେ ଦୁକାନକେ ପହଞ୍ଚି ଆସୁଁ, ଆଉ ଇ ବୁଢ଼ୀ ନାନୀକେ ଦେଖିକରି ମୁଇଁ ଜାନି ପକାସିଁ ଯେ ଇଟାକେ ମାଗଲେ ପାଖେ ଦେବେ ପାଖେ ବୋଲି। ସତେ ଏକା ହେନ୍ତା ହେସି। ଆମେ ମାଗସୁଁ ଫ୍ରିନା ମଜାନ୍ ସାବୁନ୍ ବେଲେ ଇ ବୁଢ଼ୀ ନାନୀ ଦଉଛେ ସାର୍ଟ ପେଣ୍ଟ ଛଡ଼ା ସାବୁନ୍। ଦେଖ। ଆରୁ ଆମକେ ତାମିଲ ଜଣା ନାଇଁ, ଆର୍ ଇ ବୁଢ଼ୀ ନାନୀକେ ହିନ୍ଦୀ ଜଣା ନାଇଁ। ତ ଦେଖ, ଠରା ନରା ଇନେ କାମ୍ ଚାଲିଛେ ବେଡ଼ା କୁନ୍ଦା ଲେଖେନ୍। ଯାହା ବି ଆନୁଛୁଁ ସବୁ ଠରାଇ ନାରି କରି କହୁଛୁଁ। ଆଉ ତାପରେ ଆମେ ଘିନି ଘୁନା ସାରସୁଁ ଆଉ ସବୁ ସାମାନ ପଇସା ପତର୍ ଦେବାର୍ ଲାଗି ଯେତେବେଲେ ହିସାବ କରସି, ଇ ବୁଢ଼ୀ ନାନୀକେ ଦେଖ, ବିଏ ପଢ଼ା ଟୁକେଲ୍ ବି ତଲ୍ ପଡ଼ି ଯିବା ଯେନ୍ ଲେଖା ପଢ଼ା କରୁଛେ ଯେ, ଆର୍ ମୋର୍ ନୁ ଫେର୍ 5 ଟଙ୍କା ଝୁକେ ନାଇଁ ବୋଲୁଥିସି। ମୁଇଁ ବି କମ୍ ଟା ନୁହେଁ କି ଟଙ୍କାଟେ ବି ଛାଡ଼ବାର୍ ଲୋକ ନାଇଁ ସେ। ଆଉ ଥରେ ହିସାବ କରେ କରସି ଆଉ ସବୁ ପଇସା ପତର୍ ତାପରେ କାଉଣ୍ଟିଂ କରି କରି ସବୁ ଦେଇଦେସୁଁ। ଆଉ ତାପରେ ଆମେ ଘିନି ଘୁନା ସାରସୁଁ ଆଉ ପଲେଇ ଆସୁଁ କମ୍ପାନୀକେ। ଆଉ କମ୍ପାନୀରୁ ତାପରେ ଆମେ ପଲେଇ ଆସୁଁ ଉପରକେ ଆମର୍ ଲାଇନ୍‌କେ, ଯେନେ କାମ୍ କରସୁଁ। ଆଉ ଆଇକରି ଦେଖ୍ସି ଯେ ବହୁତ କମ୍ ଲୋକ୍ ଆସିଥିସନ୍ ତାଲି, ସଭେ ନେଇ ଆସିଥନ୍ ତାଲି। ତାପରେ ମୁଇଁ ଚୁପଚାପ୍ ଯାଏସି ଆଉ ମୋର୍ ମେସିନ୍‌ରେ ବସି ପଡ଼୍ସି। ତ ବାଏ ବାଏ ସାଙ୍ଗମାନେ, ଆଜିର୍ ଭିଡ଼ିଓ ଏତ୍କି ଥିଲା। ଫିର୍ ମିଲବା ଗୁଟେ ନୂଆ ଭିଡ଼ିଓରେ। ବାଏ।